ମୁଇଁ କିନି ହୋ, ବିହା ନାଇଁ ହୁଏ, ବିହା ନାଇଁ ହୁଏ ବୋଲୁଥିନି। ଆମର୍ ବାପା କିନି ମତେ ଜବରଦସ୍ତ ବିହା କରିଦେଲା। ହେଲା କିନି, ଯେତେବେଲେ ମୁଇଁ ବିହା ହେନି କିନି, ମୋର୍ ପାକେଟେ କିନି ହମେଶା ପଏସା ଥିଲା ହୋ, ଜ ନାଇଁ ଥିଲେ ବି 10-20 ଟଙ୍କା ଥିଲା। ଆରୁ କିନି ମାଇଝି ଯେନ୍ ଦିନୁ ବିହା ହେନି ଭେଇ, ମୁଇଁ 10 ଟଙ୍କା ନ ଗୁଟେ ସପ୍ତାହ ଚଲେଇ ଯାଏଁ ହୋ। ହେଲେ ମାଇଝି ଯେନ୍ ଦିନୁ ବିହା ହେନି କିନି, ସେଦିନୁ କିନି ମୋର୍ କିନି 5000, 10,000 ଟଙ୍କା ମୋର୍ ଖର୍ଚ୍ଚ ହେଇଯାଉଛେ। ଦେଖ, ଗୁଟେ ବିହାଘର୍ ପଡ଼ଲା ବଲେ କିନି, କେନ୍ ନାନୀ ଘର୍, କେନ୍ ଭେଣେଇ ଘର୍, କେନ୍ ଶଲା ଘର୍, ବଡ଼ଶଲା ଘର୍, ନାଇଁ ହେଲା ଚିହ୍ନା ପରିଚୟ ସବୁ ପଲେଇ ଆସବାର୍ ଭି। ଆମେ ସିଙ୍ଗଲ୍ ଥିଲେ କେନ୍ ଚିହ୍ନା ପରିଚୟ କିଛି ବି ନାଇଁ ଥାଏ। ମାମୁଁ ଘର୍ ଗୁଟେ ବିହାଘର୍ ପଡ଼ଲେ ମା ବାପା ବୁଝବେ, ମୁଇଁ ଗାଡ଼ି ନ ଗନି ବଲେ ଆରାମସେ ଖାଇଦେମି ଭାତ୍, ଶିକାର ତୁନ୍ ଭାତ୍ ଆର୍ ପଲେଇ ଆସ୍ମି। ଆସେନ୍ କି ନାଇଁ, କେନ୍ କେନଟା ସବୁ ପଲେଇ ଯାଉଛନ୍, ଲୋକ୍ ବାକ୍ ଠୋଲ୍ ହେଇ ଯାଉଛନ୍ ଯେ ମୋର୍ ମୁଡ୍ ପୁରା ଚିନ୍ତା ଘାରି ଗଲାନ। ଏକରେ କି ନାଇଁ, ବିହା ଭୁଜି ଖେଇ ଖେଇ ଖରା ମାସ୍ ଭେଇ ପୁରା ଝାଲ୍ ଗହଦି ଯାଉଛେ ହୋ। କେନଟା ଗୁଟେ ବିହା ହେନି ଆର୍ ମୁଇଁ ଭାଲି ଭାଲି ମରୁଛେଁ ଭେଇମାନେ। ଆରୁ କି ନାଇଁ, ଟଙ୍କା ପଏସା ରଖ ଆର୍ ବିହା ହୁଅ, ଟେନସନ୍ ନାଇଁ ନେବ। ଆର୍ ଯଦି ପଏସା ପତର୍ ନାଇଁ ନ ବଲେ ବହୁତ୍ ଟେନସନ୍ ନେବାକେ ପଡ଼୍ସି ରେ ମୋର୍ ଭାଇମାନେ। ଆରୁ କି ନାଇଁ, ବିହା ହେବାର୍ ପୂର୍ବରୁ ଶହେ ଥର୍ ଭାବ ଆର୍ ବିହା ହୁଅ। ନାଇଁ ହେଲେ କି ନାଇଁ, ପୁରା ବହୁତ୍ ଟେନସନ୍ ଲାଗ୍ବା।